ଇଟା ବରଗଡ଼ ବସ୍ ଷ୍ଟାଣ୍ଡ ଏ। ଆସ ଖାଏମା, ଭାରତ ୱାର୍ଲଡର ଏକ ନମ୍ବର ଚାଉଲ୍ ବରା, ତାର୍ ମାନେ ବରଗଡ଼ ବସ୍ ଷ୍ଟାଣ୍ଡରେ ହେସି। ଆଉ ଯେନ୍ ବତରେ ଇନୁ ଚାଉଲ୍ ବରା ହେଉଛେ ଯେ ଯେଡ଼େ କରେଇଥି ହେଉଛେ, ଦେଖମା ଆସ। ଆଉ ଇ ଚାଉଲ୍ ବରା ଯଦି ଖାଏବ, ସବୁଆଡ଼େ ତ ଖାଏଲନ ଚାଉଲ୍ ବରା, ଲେକିନ୍ ଯେବେ ବି ଆସ ତୁମେ ବରଗଡ଼କେ ବସ୍ ଷ୍ଟାଣ୍ଡ ଆସିକରି ଇ ଚାଉଲ୍ ବରା ଖାଇ ଦେଖବ, କେତେ ଟେଷ୍ଟ ଲାଗ୍ବା ଯେ ମତେ କହେବ। ଆଉ ଖଟା ସାଙ୍ଗେ ଖାଏବ, କେତେ ମିଠା ଲାଗ୍ବା ଯେ ମତେ କହେବ। ଇଟା ମୋର୍ କହେବାର୍ ଏ। ଇନୁ ଯେନ୍ ବତରେ ଚାଉଲ୍ ବରା, ବିରି ବରା, ଯାଇ ଦିଅ, ଯେନ୍ ବତରେ ଇନୁ ଗୁଟେ ସବୁଦିନ ଯାତ୍ରାଟେ ହେସି, ଚାଉଲ୍ ବରା, ବିରି ବରା ଲାଗି, ସିଙ୍ଗଡ଼ାର୍ ଲାଗି। ଆସ ଦେଖମା, ଇନୁ କେତେ ଭିଡ଼୍ ଲାଗିଛେ, ଦେଖୁଛ କି ନି? ଚାଉଲ୍ ବରା ମାନେ ନେଇ ନେଇ କରି ଯାଉଛନ୍ ଆଉ ଭରୁଛନ୍, ପ୍ୟାକିଂ ହଉଛେ, କେତେ ଆସୁଛେ, କେତେ ଯାଉଛେ, ଆଉ ଚାଉଲ୍ ବରା କେନ୍ ବତରେ ବାହାରୁଛେ ଦେଖ, ଯାଇ ଦିଅ। ଆଉ ଇନୁ ଚାହା ବି ମିଲସି, ଚାହା ବି ଇଟା ଫୁଟା ଚାଲିଛେ ଏଦେ। ଆଉ ମାଲପୁଆ, ପାଲସେଇ କେତେ ବତରେ ଟେଷ୍ଟ ଲାଗ୍ସି, ଇନୁ ଖାଇକରି ଦେଖବ। ଲାଇକ୍ ସବସ୍କ୍ରାଇବ୍ କରୁଥିବ, ଏନ୍ତା ଏନ୍ତା ଭିଡିଓ ମାନେ ନେଇକରି ଆସୁଥିମି, ତୁମେ ଦେଖୁଥିବ। ବରଗଡ଼ ତୁମେ ଇ ଚାଉଲ୍ ବରା ଖାଇବ, ଇ ଚାଉଲ୍ ବରା କେତେ ବଢ଼ିଆ ଅଛେ କହେବ। ଖାଇ ନା ପାରୁ। କେନ୍ତା ଲାଗୁଛେ? ଜୋର୍ ସେ ଟିକେ କୁହ, ବୋଲେ ସେଟା। ଭଲ୍ ଲାଗୁଛେ।